ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ସମସ୍ତଙ୍କୁ ସ୍ୱାଗତ କରୁଛେଁ ମାଇ ହ୍ୟାପି ଲାଇଫ୍ ଚ୍ୟାନେଲ୍‌କେ। ତ ଆଜି ମୁଇଁ ବଢ଼ିଆ ରେସିପିଟେ ସେୟାର କରମି, ଚିକେନ୍ ତାୱା ଫ୍ରାଏ। ତ ଇ ରେସିପିଟା ଆଜି ମୋର୍ ହଜବେଣ୍ଡ ବନଉଛନ୍। ସେ କେନ୍ତା କରି ବନଉଛନ୍, ଚାଲୁନ୍ ଆଗକେ ଦେଖମା। ମୋର୍ ଭିଡ଼ିଓ ଆଗକେ କଣ୍ଟିନ୍ୟୁ କରୁନ୍। ତ ଇଟା 1 କେଜି ଚିକେନ୍ ଅଛେ। 1 କେଜି ଚିକେନ୍‌ରେ ଇ 4 ଚାମଚ ଦହି ଦେଇଛନ୍, ଫାଲି ଲେମ୍ବୁ ପକେଇଛନ୍, ଲୁଣ ପକେଇଛନ୍, ହଲ୍‌ଦି ଗୁଣ୍ଡ ପକେଇଛନ୍, ମିର୍ଚା ଗୁଣ୍ଡ ପକେଇଛନ୍, ଆଉ କିଛି ଗୁଣ୍ଡ ମସଲା ନାଇଁ ପକେଇ। ଅଦା ଲେସୁନ୍‌ର ଛିଞ୍ଚା ଦେଇଛନ୍, ଚୁପି କରି ପକା ହେଇଛେ, ପେଷ୍ଟ ବି ନାଇଁ। ତ ଇଟାକେ ମ୍ୟାରିନେଟ୍ କରି କରି ପୁରା ଘଣ୍ଟେ ପାଖ୍‌କେ ରଖ୍‌ବେ, 45 ମିନିଟ୍ ପୁରା ରଖ୍‌ଲେ, ଆଉ ତାର୍‌ପରେ ତାୱାରେ ତେଲ୍ ଦେଇକରି ଇଟା ଫ୍ରାଏ କରାହଉଛେ ଚିକେନ୍‌କେ। ତେଲ୍ ଦେଇକରି ଇଟା ଫ୍ରାଏ କରିବେ। ଆଉ ଏଥିରେ ପ୍ଲେଟ୍ ଗୁଟେ ଇଟା ଢାପି ଦେବେ, ଇହାଦେ ମଝିରେ ଚେକ୍ କରୁଥିବେ। ପ୍ଲେଟ୍ ଗୁଟେ ଇଟା ଢାପି ଦେଲେ ଇହାଦେ ମଝିରେ ଟିକେ ଟିକେ ଚେକ୍ କରୁଥିବେ। ତ ଦେଖୁନ୍, ଦେଖି ପାରୁଥିବେ, ଇଟା ଉଲ୍ଟେଇ ଦେବି ଇହାଦେ। ଇଟା ପୁରା ଲାଗିନି ଯିବା ବୋଲି ତେଲ୍ ଟିକେ ଟିକେ ମଝିରେ ଦଉଛନ୍। ତ ଦେଖି ପାରୁଥିବେ କେତେ ବଢ଼ିଆ ହେଇଛେ। ଇ ରେସିପିଟା ଦୁଇ ତିନି ଥର ବନେଇ ସାରିଛନ୍ ଆଗରୁ ବି, ବହୁତ ଟେଷ୍ଟି ଲାଗ୍‌ସି। ଆପଣମାନେ ବି ଥରେ ବନେଇ କରି ଦେଖୁନ୍, ସିଓର ଟେଷ୍ଟି ହିଁ ତ ଲାଗ୍‌ବା। ତ ଇଟାକେ ଉଲ୍ଟେଇ ଦଉଥିବେ ଟିକେ ଟିକେ, ଲାଗିନି ଯିବା ବୋଲି। ଟିକେ ଟିକେ ପୁଡ଼ଲେ ଭଲ୍ ଲାଗ୍‌ସି, ବେଶୀ ଯଦି ପୁଡ଼ିଯିବା ବେଲେ ତ ଭଲ୍ ନାଇଁ ଏକା ଲାଗେ, ବାକି ଟିକେ ଟିକେ ପୁଡ଼ଲେ ଭଲ୍ ଏକା ଲାଗ୍‌ସି। ଦେଖିପାରୁଥିବେ କେତେ ବଢ଼ିଆ ହଉଛେ। ତ ଇଟାକେ ଏନ୍ତା ଦେଇକରି ସେ ଢାପି ଦଉଥିବେ ଟିକେ, ଆଉ ମଝିରେ ଟିକେ ଟିକେ ଚେକ୍ କରୁଛନ୍। ଦେଖୁନ୍, କେତେ ବଢ଼ିଆ ହେଇଛେ, କେତେ ବଢ଼ିଆ ଭାବେ ପୁରା ହଉଛେ। ଦେଖୁନ୍, ତ ଇଟାକେ ପୁରା ଘଣ୍ଟେ ପାଖାପାଖି, ପୁରା 45 ମିନିଟ୍ ତକ୍ ମ୍ୟାରିନେଟ୍ କରି କରି ରଖା ପଡ଼ବା। ସବୁ ମିକ୍ସ କଲା ପରେ ତାରପରେ ତାୱାରେ ଆପଣମାନେ ଫ୍ରାଏ କରବେ। କିଛି ଗୁଣ୍ଡ ମସଲା ନାଇଁ ପକେଇ। ତ ରେଡ଼ି ହେଇଯାଇଛେ ଆମର୍ ଚିକେନ୍ ତାୱା ଫ୍ରାଏଟା। ଦେଖୁନ୍ କେନ୍ତା ହେଇଛେ ଯେ। ଆଉ ଇଥି ଚଟନିରେ ମୁଇଁ ବନେଇଛେଁ ଇଟା ମିର୍ଚାର ଚଟନି। ଇଟା ମିର୍ଚାକେ ଇଟା ଗ୍ରାଇଣ୍ଡିଙ୍ଗ କରିଛେଁ, ଆଉ ଏଥିରେ ଲେମ୍ବୁ, ଗୁଟେ ଲେମ୍ବୁ ଚିପି ଦେଇଛେଁ, ଆଉ ଲୁନ୍ ଟିକେ ଦେଇଦେଇଛେଁ ଏଥିରେ। ଗୁଟେ ଲେମ୍ବୁ ମିର୍ଚାର ଚଟନି ଇଟା। ଆଉ ଟମାଟୋ ସସ୍ ନେଇଛେଁ, ଆର୍ ଗୋଲ ଗୋଲ କରି ପିଆଜକେ କାଟି କରି ଦେଇଛେଁ। ତ ଏନ୍ତା କରି ଆପଣମାନେ ଥରେ ବନେଇ ଦେଖୁନ୍, ଆଉ କେନ୍ତା ଲାଗ୍‌ବା ଯେ ମୋର୍ କମେଣ୍ଟ ବକ୍ସରେ ଆପଣମାନେ କମେଣ୍ଟ କରବେ। ଇ ରେସିପିଟା କେନ୍ତା ଲାଗୁଛେ ଯେ, ବହୁତ ଟେଷ୍ଟି ବନିଥିଲା। ତ ରହିଲି, କେନ୍ତା ଲାଗଲା ଯେ କହେବେ। Thank you.